ଫ୍ରେଣ୍ଡସ୍ ମାନେ, ଏବେ ଆପଣମାନଙ୍କୁ ଗୋଟେ ବହୁତ ବଢ଼ିଆ ସୁନ୍ଦର ଜିନିଷଟେ ଦେଖାବି, ଯେନ୍ଟାକି ମୁଇଁ ପହଲା ଟାଇମ୍ କିଣିଛେ। କେବେ ନାଇଁ କିଣିଥି ବାହାଘର ପରେ ସେନ୍ତା ଜିନିଷ, ଯେନ୍ତା ଜିନିଷଟା ଆଜି କିଣିଛେ, ଆଉ ସେଟା ଆପଣମାନଙ୍କୁ ଦେଖାମି। ସେଟା କାଁ ଜିନିଷ? ଗେସ୍ କରନ୍, ଗେସ୍ କରନ୍, ଗେସ୍ କରନ୍। ନି କରିପାରନ୍, ମୁଇଁ ଜାନିଛେ। ତ ମୁଇଁ କହିଦେସି, ସେଟା ହଉଛେ ମା ଲକ୍ଷ୍ମୀଙ୍କର ଖଟୁଳି। ମୁଇଁ ସତ୍ କଥା ନି କହିଲେ ମୋର ଗୋଟେ ଜିରା ନି ଯାଏ, କାଁ ଯେ କି ମୁଇଁ ଗୋଟେ ସତ୍ୟବାଦୀ ମଣିଷଟେ। ତ ସେ ଖଟୁଳି ଦେଖଲେ ମତେ ଏକ ନମ୍ବର ପସନ୍ଦ ଅଛେ, ଆଉ ଆଶା କରୁଛେ କି ଆପଣମାନଙ୍କର ବି ବହୁତ ପସନ୍ଦ ହେବା। ତ ଚାଲ, ବେଶୀ କଥାବାର୍ତ୍ତା ନି କରେ ନା, ଦେଖେଇ ଦେସି। ମୁଇଁ ବହୁତ ଏକ୍ସାଇଟେଡ୍ ଆଉ ବହୁତ ଖୁସି ଅଛେ କି ମା ଲକ୍ଷ୍ମୀଙ୍କର ଖଟୁଲି କିଣଲି ବୋଲିକରି। ଆଉ କିଛି କଥା କହେମି, ଆଗ ଖଟୁଲି ଦେଖେଇ ଦେସି, ଆଉ କେତେ ପଡ଼ଲା କାଣା ସେଟା ଦେଖାମି, ମାନେ ସେଟା କହେମି, ବସି ତାର ଦେଖାସି ତା କହି କହି କରି ଦେଖାମି। ଯେହେତୁ ଷ୍ଟାଣ୍ଡଟା ପୂଜା ଘର ଭିତରେ ଅଛେ, ଆଉ ପୂଜା ଘରକେ ମୁଇଁ ଏବେ ଯାଇ ନି ପାରେ, ତ ସେଥିଲାଗି ଏନ୍ତା ଦେଖେଇ ଦେସି। ବୋଇଲେ ଆମ ଘରେ ମାରା ହେଇଛୁ, ଜଣେ ଖରାପ ହେଇଯାଇଛନ୍ ଆମର ବଂଶର, ତ ସେଥିଲାଗି ପୂଜା ଘରକେ ଏଣ୍ଟ୍ରି ନାଇଁ। ମୁଇଁ ଗୁରୁବାର ଦିନ ଭରି ଦେଇଛେ ଭିତରେ, ଗଲା ଗୁରୁବାର ଦିନ, ତ ସେଟା ମୁଇଁ ମନେ ହିଁ ନାଇଁ ପକେଇ ବାହାରେ କାଢ଼ବା ଲାଗି। ତ ମତେ ବହୁତ ପ୍ରୋବ୍ଲେମ୍ ହଉଛି ଭିଡ଼ିଓ କରବା ଲାଗି, କାଁ କରବ, କାହାକେ ଘରକେ ବି ପଶି ନାଇଁ ପାରୁଛେ। ତ ଦେଖ, ଇଆଡ଼ୁ ସିଆଡ଼ୁ କଥା ନାଇଁ କହେ, ବଢ଼ିଆ ଜିନିଷଟେ ଦେଖାସି, କେତେ ସୁନ୍ଦର ଦିଶୁଛେ, ମତେ କମେଣ୍ଟ ବକ୍ସରେ ନିଶ୍ଚୟ କହବ। ଆଉ ମା ଲକ୍ଷ୍ମୀଙ୍କର ଖଟୁଲି କେନ୍ତା ଦିଶୁଛେ ନିଶ୍ଚୟ କହବ। ଟେନ୍ ଟେଡ଼େନ୍, ଦେଖିପାରୁଥିବ, ବହୁତ ଛୋଟିଆ ଦିଶୁଛେ କି ନି ଭିଡ଼ିଓରେ? ବହୁତ ଛୋଟିଆ ଦିଶୁଛେ, ବାକି ନାଇଁ ସେକା ଇଟା ବହୁତ ଓଜନ ଅଛେ। ତ ଚାଲ ଭଲସେ ଦେଖାସି, ଆଉ ବ୍ୟାକ୍ କ୍ୟାମେରା ୟୁଜ୍ କରସି, ବ୍ୟାକ୍ କ୍ୟାମେରାରେ ଭଲସେ ଦେଖି ହେବା। ମୁଇଁ ତ ଉଠେଇ ବି ନି ପାରବା, ଫ୍ରଣ୍ଟ କ୍ୟାମେରାରେ ଭଲସେ ଟିକେ ଦେଖେଇ ନି ହୁଏ। ଆଉ ବହୁତ ଛୋଟ ଲାଗୁଛେ କ୍ୟାମେରାରେ, କେତେ ଛୋଟ ଦେଖାଯାଉଛେ, ବାକି ଅସଲିୟତରେ ବହୁତ ବଡ଼ ଅଛେ। ତ କେତେ କାଣା ଅଛେ ବ୍ୟାକ୍ କ୍ୟାମେରାରେ ଦେଖାସି। ମତେ ତ ସବୁଦିନ ଦେଖୁଛନ୍, ଆଜି ମୋର ମା ଲକ୍ଷ୍ମୀଙ୍କର ଖଟୁଳି ଦେଖନ୍। ଜୟ ମା ଲକ୍ଷ୍ମୀ। ତ ଦେଖ, ଇଟା ହଉଛେ ମୋର୍ ମା ଲକ୍ଷ୍ମୀଙ୍କର ଖଟୁଳି, ଆଉ ବହୁତ ବଡ଼ ଅଛେ, ବାକି ମାନେ ଭିଡ଼ିଓରେ ଛୋଟ ଲାଗୁଛେ, ମାନେ ଦେଖବା ବେଲେ ଛୋଟ ଲାଗୁଛେ, ବାକି ସାଇଜଟା ନା ବହୁତ ବଡ଼ ଅଛେ। ଆଉ ପ୍ରାଇସ୍ କହେମି, ସବୁ କହେମି, ବସ୍ ଖଟୁଳି ଦେଖେଇ ଦେଖେଇ କରି ହିଁ କହେମି, ଅଲଗା କିଛି କଥାବାର୍ତ୍ତା ନି କରେ। କାଁଜେ ଆଜି ମୋର୍ ଖଟୁଳି ଗୁଟେ ମୋର୍ ମନପସନ୍ଦଟା ମିଲିଛେ, ଆଉ ମୁଇଁ କିଣିଛେ, ତ ସେଥିଲାଗି ବହୁତ ଖୁସି ଅଛେ। ତ ତାର୍ ପଛରେ ଗୁଟେ ଷ୍ଟୋରି ବି ଅଛେ, ପହଲା ଖଟୁଲି ଦେଖି ସାରନ୍, ତାପରେ କହେବି। ତ ଏ ଖଟୁଲି ଏନ୍ତା ଅଛେ, ଦେଖି ପାରୁଥିବେ, ଦେଖୁଛନ୍ ତ, ମୟୂର ହେଇକରି ଦୁଇ ବାଟେ ଦୁଇଟା, ଆଉ ଗୋଟେ ଥିଲା ନା ଓମ୍ ଥିଲା, ସେଟା କହୁଛେଁ। ଇ ଖଟୁଲିର ପହଲା ଓଜନ କହେସି। ଆପଣ ତ ଦେଖୁଛନ୍ ଖଟୁଲିକେ, ଟିକେ ଛୋଟିଆ ଲାଗୁଥିବା ଭିଡ଼ିଓରେ, ଜଣା ନାଇଁ ପଡ଼ବାର୍, ମୁଇଁ ବି ଜାନୁଛେଁ। ବାକି ତାର୍ ମାନେ ୱେଟ୍ ଦେଖନ୍ ଏତ୍କି ଅଛେ। ଆଉ ଟେପ୍ରେ ବି ନାପି କରି ଦେଖେଇଦେମି କେତେ କେତେ ଲମ୍ବା ଚଉଡ଼ା ଅଛି। ତ ଇଟା ବହୁତ ଭାରି ଅଛେ, ବେଲେ 4 କେଜି ପୁରା ଟୋଟାଲ ଅଛେ, ପୁରା 4 କେଜି, ମାନେ ଟିକେ ଆଗକେ ପଛକେ ମାନେ କଟାକଟ 4 କେଜି ଅଛେ, ହେଲା। ତ ମୁଇଁ ଭାବିଥିଲି ଯେ ଟିକେ ବଡ଼ଟା ଏକା କିଣବି ବୋଲିକରି, ଆଉ ଥିଲା 2.5 କେଜିର ଥିଲା, 2 କେଜିର ଥିଲା, 3 କେଜିର ଥିଲା, ଯେନ୍ଟା କି ମୁଇଁ ନା କିଣେ ବୋଲି। ଥିବା ତ ଆମର ଖାନଦାନୀ ଖଟୁଲି ଗୁଟେ ଥିବା, ଯେନ୍ଟା କି ସବୁଦିନ ପୁଅ ବୋହୂ ନାତି ନାତୁଣୀ ଯାଏଁ ଯେନ୍ତା ଥିସି କିନି ଖାନଦାନୀ ଖଟୁଲି, ତ ସେନ୍ତା ଭାବିକରି ମୁଇଁ ଗୁଟେ କିଣିଛେଁ ଫ୍ୟୁଚରକେ ଭାବିକରି ବୋଲ ତ। ତ ଦେଖିପାରୁଥିବ ଏନ୍ତା ଡିଜାଇନ ଅଛେ ସବୁଆଡ଼େ। ତ ଯେନ୍ତା କହେଲି ଇତାର ଓଜନ ଅଛେ 4 କେଜି, ପୁରାପୁରି 4 କେଜି। ଯେନ୍ତା କହେଲି ଇଟା ଅଛେ ପୁରାପୁରି 4 କେଜି, ଆଉ ମାନେ ଓଜନଟା 4 କେଜି ଅଛେ। ଆଉ ଇ ଡିଜାଇନଟା ବି ବହୁତ ଅଲଗା ଅଲଗାଟେ ଥିଲା, କେନେ ମାନେ ଯେନ୍ଟା 2.5 କେଜି 3 କେଜିର ନା, ଇ ମଝିରେ ଓମ୍ ଥିଲା, ବାକି ସାଇଜଟା ଛୋଟ ହେଇଗଲା, ତ ସେଥିଲାଗି ମୁଇଁ ନାଇଁ ବଏଲି। ଆଉ ଇଟା ଏକା ସବସେ ବଡ଼ ଖଟୁଲି ଆନିଥିଲେ ଆମ ଘରକେ ବୋଲ ତ, ତ ସେଥିଲାଗି ରଖଲି। ଯେନ୍ ମାନେ ବଜାରକେ ବୁଲେଇ ନାଇଁ ନେସନ୍ ତ ସେମାନେ ଆନିଥିଲେ, ଆମର ଗୋଟେ ଚିହ୍ନା ଜଣା ଲୋକ ଏ, ତ ସେମାନେ ଆମକେ ଡିସକାଉଣ୍ଟ କଲେ, ଯେନ୍ଟା କି ଦୋକାନରେ ଆମେ ପଚରାଲୁ କି ମାନେ ପିତଲର କେଜି କେତେ ଅଛେ ବୋଲିକରି, ତ ଦୋକାନରେ ଆମକେ କହେଲେ 970 ଟଙ୍କା ବୋଲିକରି। ଆଉ ଜାଣିଛ ତ ଦୋକାନ ମାନଙ୍କରେ ବିଲକୁଲ ଡିସକାଉଣ୍ଟ ବି ନା ହୁଏ। ଆଉ ଇମାନେ ଯେନ୍ଟା ଆମେ ଚିହ୍ନିଛୁ, ସେମାନକେ ଚିହ୍ନା ଜଣା ଲୋକ ଏ, ତ ସେମାନଙ୍କୁ ଫୋନ କଲୁ ଆଉ କହେଲୁ କି ଖଟୁଲି ଅଛେ କାଁ ବୋଲିକରି, ତ ସେ କହେଲେ ହଁ ଅଛେ। କେଜି କେତେ ବୋଇଲାକେ ସେ କହେଲେ କି 900। ତ ତାପରେ ଜାଣିଛ ତ କହେଲୁ ଆମେ କି ଖଟୁଲି ଗୁଟେ ଆନିଦେବ ବୋଲିକରି, ଗଲା ବୁଧବାରରେ ସେ ଆନି ଦେଇଥିଲେ, ବାକି ଛୋଟ ସାଇଜ ଟିକେ ଥିଲା ଯେ ମୁଇଁ ନାଇଁ ବୋଇଲି, ଆଉ ଟିକେ ବଡ଼ଟା ଆନିଦେବ ବୋଇଲି ଯେ ଇ ବୁଧବାର ନେ ସେଟା ଆନିଦେଲେ। ତ ଇତାର ପ୍ରାଇସ୍ 4 କେଜି ଯେହେତୁ ହେଲା ତ 850ରେ ଆମେ କହେଲୁ, ସେ 900 ବୋଇଲେ, ତାପରେ 50-50 ଆମେ ଡିସକାଉଣ୍ଟ କଲୁ, ଯେହେତୁ ମାନେ ଚିହ୍ନା ଜଣା ଲୋକ ତ ଡିସକାଉଣ୍ଟକେ ହଁ କଲେ। ଆଉ ଏଇଟା 4 କେଜିର ଆମକେ ପଡ଼ଲା 3200, 3400 ଟଙ୍କା ପଡ଼ଲା ବୋଲ ତ, 4 କେଜିକେ ପୁରା ଟୋଟାଲି। ଆଉ ସେନେ ଆମେ ଡିସକାଉଣ୍ଟ କିଛି ନାଇଁ କରିନା, ଯେହେତୁ ଆମେ 900ରଟା 850, ଫେର୍ ଦୋକାନେ 970 ବଲି ଦେଇଥିଲା ନାଇଁ ନି, ତ ଆଉ ସେଥିଲାଗି ଆମେ ଡିସକାଉଣ୍ଟ ନାଇଁ କରିନା। ତ କେନ୍ତା ଅଛେ ମୋର୍ ଖଟୁଲି, ନିଶ୍ଚୟ କହେବେ। ଟିକେ ଭଲସେ ଦେଖାସି। ଆଉ ୱେଟ୍ ତାର 4 କେଜି ଅଛେ, ଫିର୍ ସେ କହିଦେସି। ଏଟା ମା ଲକ୍ଷ୍ମୀ। ଆଉ ହଁ, ଇନେ ତାର ସାଙ୍ଗେ ଇଟା ତ କହେଲି, 3000 କେତେ କହେଲି? 400। ତ ଏଟା ତ 3400 ଦେଲି, ତାର ସାଙ୍ଗେ ସାଙ୍ଗେ ମାଣ ଦୁଇଟା ବି ରଖି ପକାଲି, ଯେନ୍ଟା କି ଓପନ୍ କରି କରି ଦେଖେଇ ଦେସି। ମାଣ ଆଉ ଖଟୁଲି ମୋର୍ ମା ନାଇଁ ଦେଇଥି ମତେ, ତ ସେଥିଲାଗି। ତ ଏଟା ଦେଖି ପାରୁଥିବେ, ମାଣ ଦୁଇଟା ବି ରଖି ପକେଇଛେ। ଆଉ ମାଣ ବି ବହୁତ ବଢ଼ିଆ ଅଛେ, ବହୁତ ୱେଟ୍ ଅଛେ, ବହୁତ ସୁନ୍ଦର ବି ଅଛେ, ଦେଖି ପାରୁଛନ୍ ତ ଆପଣମାନେ। ତ ଏଇ ମାଣର ପ୍ରାଇସ୍ ଥିଲା, ମାନେ ଗୁଟେକେ 200-200 ବୋଲୁଥିଲେ, ତାକେ ସାହୁ ବାବୁ 150-150ରେ ମାଗଲେ, ଯେହେତୁ ଚିହ୍ନାର ଲୋକ ସେ ନାଇଁ ବୋଲୁଥିଲେ। ବହୁତ ୱେଟ୍ ବି ଅଛେ ଆଉ ବହୁତ ବଡ଼ ବି ଅଛେ ପୁରା, ମାନେ ଗିଧେ ତ ନାଇଁ ଧରେ, ଗିଧେରୁ ଟିକେ ଜଷ୍ଟ କମ୍ ଧରବା, ଧାନ ହଉ କି ଚାଉଳ ହଉ ବୋଲ ତ। ତ ଆମର ଆଡ଼େ ଦୁଇଟା ମାନ ବସାସନ୍, ତ ସେଥିଲାଗି ମୁଇଁ ଦୁଇଟା ଘିନଲି। ବାକି ମୋର୍ ଶାଶୁ ଘର ଆଡ଼େ ଗୁଟେ ମାନ ବସାସନ୍। ତ ମତେ କହେଲେ ଯେ ଦୁଇଟା କାଁ ଘିନଲୁ, ଗୁଟେ କାଁ ନାଇଁ ଘିନଲୁ ବୋଇଲା। ମୁଇଁ କହେଲି ହଁ, ଦୁଇଟା ବସାସନ୍, ଦୁଇଟା ଘିନସି ନା ବୋଇଲି। ମୁଇଁ ମୋର୍ ମା ବାଟର କଲଚରକେ ବି ଟିକେ ନିଭାସି ବୋଲ ତ। ଇଆଡ଼େ ସିଆଡ଼େ ଦୁଇ ଆଡ଼ର କଲଚରକେ ବି ନିଭାସି। ତ ମୋର୍ ମା ଘର ଆଡ଼େ ହେନ୍ତା କରସନ୍। ଆଉ ସେମ୍ ଫ୍ଲାୱାରର ମାଣଟା ନି ମିଲଲା। ଦେଖ, ଇଟା ଗୋଟେ ଅଲଗା ଫ୍ଲାୱାର ଅଛେ, ଆଉ ଇଟା ଗୋଟେ ଅଲଗା ଫ୍ଲାୱାର ଅଛେ। ଦୁଇଟା ଅଲଗା ଅଲଗା ଫ୍ଲାୱାର ଅଛେ, ଟିକେ ଟିକେ ଡିଫରେଣ୍ଟ ଅଛେ ବୋଲ ତ। ତ ସେ କହେଲେ, ହଁ, ହେନ୍ତା ତ ଚଲସି। ଆଉ ବଡ଼ ମାଣ ନି ଆନି, ଛୋଟ ଛୋଟଟା ଆନିଛେ, ନେବ ବେଲେ କହ ବେଲା। ମୁଇଁ ଘରକେ ଏକା ଆନି ଦେଇଥିଲେ କିନି। ଆମର୍ ଗାଁରୁ ସେ, ଆମର୍ ଗାଁ ରାସ୍ତାରୁ ସେ ବଜାର ଯାଏସନ୍, ତ ସକାଳୁ ସକାଳୁ ଆମ ଘରକେ ଆଣିକରି ପହଞ୍ଚେଇ ଦେଲେ। ତ ମୁଇଁ କହେଲି, ହଁ, ଚଲବା, ଇନେ କାଣା ବିଟ୍କେ କିଏ ଦେଖୁଛେ କହେଲି। ଆଉ ଇଟା ରଖି ପକାଲୁ ଦୁଇଟା। ଆଉ ଖଟୁଲି ରଖି ପକାଲୁ। କେନ୍ତା ଲାଗୁଛେ କମେଣ୍ଟ ବକ୍ସରେ ନିଶ୍ଚୟ କହେବ। ତା ଛଡ଼ା ମା ଲକ୍ଷ୍ମୀ କାଁ ଯେନେ ରଖି କହିଦଉଛେଁ। ଏବେ ତ ପହଲା ପାଲି ଆମର ଗଲା, ପୂଜା କରି ସାରଲି ନା, ଯେତେବେଳେ କି ତାଙ୍କର ଖଟୁଲି ନେ ମିଲଲା, ସେ ଇଏ କରିଦେଲେ ବୋଲେ ତ, ଆନିକିନା ଛୋଟଟା ଆନିଦେଲେ। ତ ସେଥିଲାଗି ପହଲା ପାଲି ଯେହେତୁ ବସେଇଦେଲି ନା, ଆଉ ନେକ୍ସଟ ପାଲି ଆମର ଖରାପ ହେଇଯାଇଛନ୍, ମାରା ହେଇଯାଇଛନ୍, ତ ଲକ୍ଷ୍ମୀ ନି ବସାଇ। ଆଉ ଥାର୍ଡ ପାଲି କେ ଜାନେ ବସାମୁ କେନ୍ ଯେ ଜଣେ ଜଣେ କହୁଛନ୍ ତିନ୍ ପାଲି ନାଇଁ କରନ୍ ବୋଲିକରି। ଯଦି ବସାଲେ ବି ନାଇଁ ସେକା ମୁଇଁ ଲକ୍ଷ୍ମୀ ରଖିଛେଁ, ଆପଣମାନେ ଦେଖିଥିବେ ପ୍ରିଭିୟସ୍ ଭିଡ଼ିଓରେ, ଯେନ୍ଟା କି ପୁରୀ ନୁ ଆନିଥିଲି, ତ ସେ ଲକ୍ଷ୍ମୀରେ ମୁଇଁ ବସେଇଦେମି। ଆଉ ଯେତେବେଳେ ନୂଆ ଲକ୍ଷ୍ମୀ ଆନବି, ତ ଲକ୍ଷ୍ମୀ ଆଉ ନାରାୟଣ ଦୁଇଟା ଆନବି, ବସଲାଟା ବୋଲ ତ। ଖାଲି ଲକ୍ଷ୍ମୀ ନି ଆନେ, ଲକ୍ଷ୍ମୀ ନାରାୟଣଙ୍କୁ ଦୁଇ ଜଣଙ୍କୁ ଆନମି। ଆଉ ଭାବିଛେ କି ନେକ୍ସଟ ଇୟର ଏକା ଆନମି, ଇ ବର୍ଷ ଆଉ ନାଇଁ ଆନେ, ଆଉ ନେକ୍ସଟ ଇୟର କେ ଆନମି ଲକ୍ଷ୍ମୀ ନାରାୟଣ। ତାପରେ ଏଇଟା ପ୍ରତିଷ୍ଠା କରି ମଗେଇବି, ପ୍ରାଣ ପ୍ରତିଷ୍ଠାଟା ନାଇଁ, ସେଟା ଜୀବଦାନ ନି ଦିଆଯାଏ, ପ୍ରତିଷ୍ଠା ବୋଲା ଯାଏସି। ତ ଲକ୍ଷ୍ମୀ ନାରାୟଣଙ୍କର ମୂର୍ତ୍ତିକୁ ପ୍ରତିଷ୍ଠା କରି ମଗାମି, ଆମର ପୂଜାରୀ ନନାକେ ଡାକି କରି ଆର ବର୍ଷକେ ତାପରେ ପୂଜା କରମି। ବାକି ଖଟୁଲି ଏବେ ପୂଜା କଲେ ଚଲବା, କାଏଁ ଯେ ଏଇଟା ଗୋଟେ ଖଟ, ତ ଏଇଟା ଚଲବା ପୂଜା କଲେ ବି। ତ ଇନେ ଏକା ମୋର୍ ମାଣ ଯେନ୍ଟା ବସାସି ନେ ସେକେ, ସେ ଯେନ୍ ବାଉଁଶର ମାଣ ସେଟା ବସେଇଦେମି ଇନେ କପଡ଼ା ଦେଇକରି ବୋଲ ତ। ଆଉ ମୂର୍ତ୍ତି ନେକ୍ସଟ ଇୟର ଆନଲେ ସେଟା ପୂଜା କରି ମଗାମି, ତାପରେ ମୁଇଁ ନିଜେ ବସାମି, ଭାବିଛେ ସେନ୍ତା। 4 କେଜିରଟାକେ ମତେ 3400 ପଡ଼ଲା, ଆଉ ମାନ ଦୁଇଟାକେ 300 ପଡ଼ଲା, 3700 ଟଙ୍କା ପଡ଼ଲା। ତ ସେ 3700 ଟଙ୍କା ମୁଇଁ ଦେଇଛେଁ ଏବେ, ବାକି ପରେ ସେଟା ମୋରଠୁ କଟିଯିବା। କାକେ ହେବା, କାଣା ହେବା, ଚାଲ କହେସି। ଖଟୁଲି ଟିକେ ଦେଖ ସାଇଡ୍ ସାଇଡ୍। ମତେ ଖଟୁଲି ନା ସତରେ ବହୁତ ପସନ୍ଦ। ଏ ମାଲୋ, ଉଠାବ କେତେ ବଡ଼, ବହୁତ ଓଜନ, ଉଠେଇ ବି ନି ହେବାର ଜାନଲ। ସାଇଡ୍ ସାଇଡ୍ ଏନ୍ତା ଅଛେ, ପୁରା 4 କେଜି ଅଛେ। ଆଉ ଓଜନ ବି କରି ପକାଲେ ଜାନଲ। ଏଟା ବ୍ୟାକ୍ ସାଇଡ୍ ଏନ୍ତା ଅଛେ। ଏ ସାଇଡ୍ କେ ବି ଏନ୍ତା ଅଛେ। ସାଉଣ୍ଡ ଟିକେ ହଉଥିବା, କାଁ କରବ, ସାଉଣ୍ଡ ହେଲେ ହେଲେ ଉଠେଇ ପାରବ। ଦେଖ, ଚାଲ ଫଟୋ ଫଟୋ ଉଠାସି, ଥମ୍ବନେଲ୍ ନେ ଦେମି। ଇଟା ଏବେ ନାପସି ହେଁ। ସମସ୍ତେ କହିଥିଲେ କି କେତେ ଚଉଡ଼ା ଅଛେ ଜଣା ବୋଲେ, ମୋର୍ ମାଉସୀ କହିଥିଲେ ସ୍ପେସିଆଲି। ଫଟୋ ପଠେଇଥିଲି ତାହାକୁ ଯେ ସେ କହିଲେ କି କେତେ ଅଛେ ଯେ ଛୋଟ ଦେଖାଯାଉଛେ ରେ, ଟିକେ ଟେପ୍ରେ ନାପବୁ ତ ବୋଲିଥିଲେ। ତ ସେଟା ସେମାନଙ୍କୁ ଜଣକୁ କାଁ ଯେ ନାପି କରି ଦେଖାମି, ଆପଣମାନଙ୍କୁ ବି ଦେଖେଇ ଦେସି କି କେତେ ଲମ୍ବା କେତେ ଚଉଡ଼ା ଅଛେ ସେଟା ବୋଲେ ଇ ତାର ସିଟ୍ ଟା ବୋଲେ ତ କେତେ ଲମ୍ବା କେତେ ଚଉଡ଼ା ଅଛେ ସେଟା ଦେଖେଇ ଦେସି। ମୁଇଁ ତ ସାହୁ ବାବୁଙ୍କୁ କହୁଥିଲି ଯେ ଆମେ କାଁ ଯେ ଘରେ କିଣମା, ଫିର୍ ମାନେ ଡିସକାଉଣ୍ଟ କରବେ ନାଇଁ କରବେ, ଦୁକାନେ କିଣମା ବୋଲିଥିଲି। ବାକି ସତ୍ କଥା, ଚିହ୍ନା ଜଣା ଲୋକ୍ ଠାନେ କିଣଲେ କିଛି ତ ଲାଭ ମିଲସି ବାବୁ ସତେ। ତ ଇଟା ଦେଖ, ଏକଲା ମତେ କରବାକେ ପଡୁଛେ, ସେଟା ବି ୱିଦାଉଟ୍ ଷ୍ଟାଣ୍ଡରେ, ତ ବହୁତ ମୁସ୍କିଲ ଲାଗୁଛେ। ତ ଦେଖିପାରବ, ଏକଲା ଜଣେ ନା ଧରି ନି ପାରଲି, ଇଆଡ଼େ ମୋବାଇଲ ଧରବାର ଅଛେ, ଇଆଡ଼େ ଇଆଟା କରବାର ଅଛେ, ଷ୍ଟାଣ୍ଡ ନେ ନା ବୋଲିକରି ଆପଣଙ୍କୁ ନାଇଁ କହିଲି କେ? ତ ଦେଖ, ଇଟା ମାଣ ଦବେଇ ଦେଇଛେ, ଲାଷ୍ଟ ଯାଏଁ ପୁରା ଦେଇଛେ, ଦେଖିପାରୁଛ ନା? ଆଉ ଇଟା ଦେଖ, 10 ଇଞ୍ଚ ପୁରା ହେଲା, 10 ତ ନାଇଁ, 10.5 ଇଞ୍ଚ, 10ରୁ ବି ହାଫ୍ ଇଞ୍ଚ ଅଧିକା ହେଲା, ଦେଖିପାରୁଥିବ। ପୁରା 10.5 ଇଞ୍ଚ ତାର ଇ ସାଇଡ୍ କେ ଅଛେ ଚଉଡ଼ା, ଲମ୍ବା ହଉ କି ଚଉଡ଼ା ହଉ। ଆଉ ଇଆଡ଼େ ଦେଖସି କେତେ ଅଛେ, ଆପଣମାନଙ୍କୁ ବି ଦେଖାସି। ତ ସିଆଡ଼େ ଦେଖିଥିଲେ 10.5, ଇଆଡ଼େ ଦେଖୁନ୍, ଇଆଡ଼େ 10.5 ତ ନି ନା, 8.5 ଅଛେ, ପୁରାପୁରି 8.5 ଅଛେ। ଦେଖିପାରୁଛନ୍ ତ, ପୁରା ଲାଷ୍ଟ ଯାଏଁ ଦେଇଛେ। ଦେଖିପାରୁଛନ୍, ଟିକେ ଟିକେ ଦେଖାଯାଉଛେ। ତ 8.5 ଯାଏଁ ଅଛେ। ବେଲେ ଇଟା ହଉଛେ ତାର ଲମ୍ବା, ଇଟା ହଉଛେ ତାର ଚଉଡ଼ା। ଲମ୍ବା ଅଛେ 10.5 ଆଉ ଚଉଡ଼ା ଅଛେ 8.5। ଆଉ ୱେଟ୍ ତ ନାଇଁ କହନା କେତେ ଗୁଡ଼ା ଅଛେ, ମାନେ ତାର ବ୍ୟାକ୍ ସାଇଡ୍‌ର ଲମ୍ବା ଦେଖିପାରୁଥିବେ, 12 ଅଛେ, ପୁରା 12। ତଳରୁ ଚାପିଚାପ 12 ଅଛେ, 12ରୁ 1-2 ସୁତ କମ୍ ବି ହେବା, କାଏଁ ଯେ ଟେପ୍‌ଟା ଟିକେ ଲୁଜ୍ ଅଛେ, ଦେଖିପାରୁଛ ନା? ତ ଭାବିନିଅ କି 12 ଅଛେ, ଇ ଯାଏଁ ଅଛେ ଏଦେ। ତ ହେନ୍ତା, ତ ସେଥିଲାଗି ମତେ ବହୁତ ଖୁସି ଲାଗଲା। ବାକି ଇନେ ଗୁଟେ ଯେନ୍ ହୋଲ୍ ଦେଲା ନା, ଇନେ ଛୋଟିଆ ଓମ୍ ଗୁଟେ ଦେଇଥିଲେ ହେଇଥିତା। ବାକି ମୁଇଁ କହେଲି ଯେ ଏତେ ଛୋଟିଆ ନେ ଫିର୍ କେତେ ଓମ୍ ଦେବା, ତମେ ଛୋଟଟା ନିଅ ହେନ୍ତା ହେଲେ ବୋଲିକରି କହେଲେ। ତ ମୁଇଁ କହେଲି ନା ନା, ଛୋଟଟା ବି ନାଇଁ ନିଏ ବୋଲି। ଚାଲ, ଏବେ ତ ଦେଖେଇଦେଲି ସବୁ କିଛି କେତେ କାଣା ଅଛେ, ଆଉ ବହୁତ ଖୁସି ଅଛେଁ। ତ ସେଥିଲାଗି ଆପଣମାନଙ୍କ ସାଙ୍ଗେ ବହୁତ ଖୁସି ସେ ମୁଇଁ ସେୟାର କରିଛେଁ। ତ ନେକ୍ସଟ ଇୟର ଯେନ୍ଟା ଆପଣଙ୍କୁ କହୁଛେଁ କିଣମି ବୋଲିକରି, ଲକ୍ଷ୍ମୀ ନାରାୟଣଙ୍କର ମୂର୍ତ୍ତି କିଣମି, ଆଉ ହାତୀ ଦୁଇ ପଟ କିଣମି, ସେଟା ବି ଏତେ ଏତେ ଉଚା ଟିକେ ଥିବା, ନାଇଁ ହେଲେ ତ ପୁରା ହଜିଯିବା ନା। ତ ସେଥିଲାଗି ହାତୀ ଦୁଇ ପଟ ବି ବଡ଼ ବଡ଼ଟା କିଣମି। ଆଉ ତାପରେ ଆମର ଆଡ଼େ ହାତୀ ଦୁଇ ପଟ ବସାସନ୍, ଲକ୍ଷ୍ମୀ ନାରାୟଣ ବସାସନ୍, ମାଣ ଦୁଇଟା ବସାସନ୍। ତ ଦୁଇ ସାଇଡ୍‌କେ ଦୁଇଟା ହାତୀ କିଣମି, ଲକ୍ଷ୍ମୀ ନାରାୟଣ ବି। ବେଶୀ ଉଚାଟା ନାଇଁ ପୂଜା କରନ୍, ଭିତେ ଭିତେ ଉଚାର ପୂଜା କରସନ୍। ବେଶୀ ମାନେ ବଡ଼ ମୂର୍ତ୍ତିଟା ଘରେ ପୂଜା ନାଇଁ କରନ୍। ବେଶୀ ବଡ଼ ମୂର୍ତ୍ତି ପୂଜା କରବ ବେଲେ ଅନ୍ନ ଭୋଗ ଦେବା ଲାଗି ପଡ଼ସି ଘରେ ସବୁଦିନ। ତ ସେଥିଲାଗି ଏତ୍କି ଏତ୍କି ଭିତେ ଭିତେର ଲକ୍ଷ୍ମୀ ନାରାୟଣ ମୂର୍ତ୍ତି କିଣମି। ତ ଦେଖ କେନ୍ତା ଲାଗୁଛେ ଲାଷ୍ଟ ଫାଇନାଲ ଲୁକ୍ ମୋ ଖଟୁଲି। ମତେ ତ ସତରେ ବହୁତ ଭଲ ଲାଗୁଛେ, ପୁରା ଏକ୍ସାଇଟେଡ୍ ଅଛେଁ। ଗୁରୁବାରରେ ମାଣକେ ବସାମି ଏକା ଇ ଖଟୁଲି ନା। ବୋଇଲେ ଇ ମାଣକେ ପୂଜା ନି କରେ ବୋଲେ ତ ସେ ବାଉଁଶ ମାଣ ବସାମି। ତ ଦେଖଲା, ଆଉ ଇ ଖଟୁଲି ଆକ୍ଚୁଆଲି ସାବବୁ ତାଙ୍କର ପଇସା ନେ କିଣି ଦେଇଥିଲେ। ବାକି ମୋର୍ ମା କହେଲା, ମୋର୍ ମାକେ ଦେଖାଲି ବୋଲ ତ କି ମା ଗୋ ଖଟୁଲି ଆନିଛେ ବୋଲିକରି, ତ ତମେ କିଣିଛ କିରେ ବୋଲିକରି କହେଲା ଯେ ମୁଇଁ କହେଲି ହଁ। ତାପରେ ମୁଇଁ ଗୁଟେ କହେଲି ଯେ ତୁଇ ତ ମତେ ନାଇଁ ଘିନି ଦେଇଥି ବେଲାକେ, ହରେ ମୁଇଁ ଭାବିଥିଲି କି ମାନେ ଖଟୁଲିଟା ଯୌତୁକ ବାକ୍ସରେ ନାଇଁ ଦିଅନ୍ ପୂଜା ସାମଗ୍ରୀ ସାଙ୍ଗେ ବୋଲିକରି, ବାକି ସବୁ ଲୋକ୍ କହେସନ୍ କି ଦେସନ୍ ବୋଲିକରି, ଆଉ କେତେଟା ମାନେ କେତେ ଲୋକ୍ ଆନିଛନ୍ ବି। ତ ସେଟା ମୋର୍ ମା ଜାନଲା ପରେ କହେଲା କି ମୁଇଁ ଦେମି ସେଥିର୍ ପଇସା ବୋଇଲା, ଖାଲି ଖଟୁଲିର ପଇସା ମୁଇଁ ଦେମି, ଆରୁ ତମେ ମାଣ, ହାତୀ, ଲକ୍ଷ୍ମୀର ତମେ କିଣିବ ନା କହେଲା ଯେ ସାବକୁ ଏବେ କିଣମା କେଁ ବୋଇଲେ ମାଣ, ହାତୀ, ଲକ୍ଷ୍ମୀ। ତ ମୁଇଁ କହେଲି ନାଇଁ ଥାଉ, ଏବେ ନାଇଁ କିଣୁନା, ଏବେ ଯଦି ପୂଜା ନି କରୁ ବେଲେ ଫିର୍ କାଁଜେ କିଣମା, ନେକ୍ସଟ ଇୟର୍‌କେ କିଣମା, ତାକେ ପ୍ରତିଷ୍ଠା କର୍ମା ଆଉ ତାପରେ ପୂଜା କର୍ମା ବୋଲିକରି ମୁଇଁ କହେଲି। ତ ସେଟା ହଁ କଲେ, ମୋର୍ ମା ଦେବା, ମାନେ 3400 ଦେବା ବୋଲେ ତ, ଆଉ 300 ଇନଟା, ମାଣଟା ମାନେ ଆମେ ଦେମା। ଆଉ ଲକ୍ଷ୍ମୀ ଆଉ ହାତୀ ବି ତାହାକୁ ଏକା ମୁଇଁ ଆନି ମଗାମି, ଦୋକାନୁ ନାଇଁ କିଣେ, ଦୋକାନୁ ସତେ ବାବୁ ବେଶୀ ପ୍ରାଇସ୍ ଅଛେ। ଆଉ ଏମାନେ ବି ନାଇଁ କାଟତେ, ଟିକେ ଚିହ୍ନା ଜଣା ଲୋକ୍ ବୋଲିକରି କାଟୁଛନ୍। कहीं किसी की नजर ना लगे। ସତରେ ବହୁତ ଖୁସି ଅଛି, ବହୁତ ଖୁସି, ବହୁତ ଖୁସି, ଖୁସି ଦିନ କରି। ମତେ ଶାଢ଼ୀ, ଏଇ ସବୁ ଜିନିଷ କିଣିଲେ ଯେତେ ଖୁସି ବି ନାଇଁ ଲାଗେ, ଆଜି ସେତେ ଖୁସି ମତେ ଲାଗୁଛି। ତ ପୁରୀ ନୁ ଆନଲା ମୂର୍ତ୍ତିକେ ଇନେ ମୁଇଁ ବସେଇ କରି ପୂଜା କରମି। ମା ଲକ୍ଷ୍ମୀଙ୍କର ପାଦୁକା ଅଛି, ଆପଣ ତ ଦେଖିଛନ୍ ନା ସମସ୍ତେ। ତ ପାଦୁକା କଇଁଛ ମୂର୍ତ୍ତିର ଗୋଟେ ଅଛି, ପ୍ଲେଟରେ, ସେଟା ମୁଇଁ ଆମର ଇନୁ କିଣିଥିଲି, ଦେଖେଇଥିଲି, ସେଟା ବସାମି। ଆଉ ମା ଲକ୍ଷ୍ମୀ ଯେନ୍ଟା ପୁରୀ ନୁ ଆନଲାଟା, ଏତେ ଛୋଟଟା, ତ ସେଟା ବସେଇଥିମି, ତାପରେ ମାଣ ବସେଇଥିମି। ଦେଖାମି ଆପଣମାନଙ୍କୁ ଯେବେ ଗୁରୁବାର ଦିନ ବସାମି, ଦେଖାମି। ନେକ୍ସଟ ଗୁରୁବାର ଆମର ହଉଛେ 12 ଦିନ, ଯଦି ସମସ୍ତେ କର୍ମା ବୋଲିକରି କହେବେ ତ ସେଦିନ ନିଶ୍ଚୟ ମୁଇଁ ମାଣ ବସା, ମାନେ ଗୁରୁବାର ବସାମି। ଆଉ ନା କରୁ ବୋଇଲେ କାଁ କରବ? ଗୁରୁଜନ ମାନେ ନାଇଁ କଲେ ଆମେ ଥୋଡ଼ି ନା ସର୍ବଜ୍ଞ ଇନସାନ ଯେ ଆମେ କରି ପକାମା। ଯେ ସବୁ ବଡ଼ ଲୋକମାନେ ହଁ କରବେ ବୋଇଲେ କରମି, ଆର୍ ନାଇଁ କରବେ ବୋଇଲେ क्या करूं, मजबूरी है भाई। ରଖି ରଖା ଦେସି। ଆପଣଙ୍କୁ ନାଇଁ ଦେଖାଲେ ଜୀର୍ଣ୍ଣ ନାଇଁ ହୁଏ ନା। ସତରେ ମତେ ଦେଖେବାର ବହୁତ ମନ ଥିଲା, ହେଲେ କାମର ବ୍ୟସ୍ତତା ଭିତରେ ଟିକେ ଡେରି ହେଇଗଲା। ଇ ମାଣ ରହବା ହେନ୍ତା, ଯେବେ ମା ଆସବେ ଇ ମାଣ ନେ ବସାମା। ତ ଫ୍ରେଣ୍ଡସ୍ ମାନେ, ଆଜି ଭିଡିଓକେ ଏଣ୍ଡ କରସି ନା। ତ ଯଦି ଭିଡିଓ ଲଙ୍ଗ ହେଇଛେ, ମୁଇଁ ତ ଏବେ ଜାଣି ନି ପାରେ, ଏଡିଟ୍ କଲେ ଜାନମି, ତ ମାଫ କରବ। ଭିଡିଓକେ ଫାର୍ଷ୍ଟ ରୁ ଲାଷ୍ଟ ଯାଏଁ ଦେଖିନେବ। ଯଦି ଭିଡିଓରେ ନୂଆ ଅଛ, ପ୍ଲିଜ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ। ଆଉ ଭିଡିଓ ଦେଖସନ୍ ବହୁତ ଲୋକ, ଲାଇକ୍ କରବାକେ ଭୁଲି ଯାସନ୍, ପ୍ଲିଜ ଲାଇକ୍ ଗୋଟେ କରବେ। ତାର ଛଡ଼ା କମେଣ୍ଟ ବକ୍ସରେ କମେଣ୍ଟ କରି କରି କହେବେ ମୋର୍ ମା ଲକ୍ଷ୍ମୀଙ୍କର ଖଟୁଲି ଆପଣଙ୍କୁ କେନ୍ତା ଲାଗଲା, ଆଉ ମୋର୍ ଭିଡିଓ ଆପଣଙ୍କୁ କେନ୍ତା ଲାଗ୍ସି କମେଣ୍ଟ ବକ୍ସରେ ନିଶ୍ଚୟ କହେବେ। ଆପଣମାନଙ୍କର କମେଣ୍ଟ ହିଁ ମୋର୍ ସାହସ, ଆପଣମାନଙ୍କର କମେଣ୍ଟ ହିଁ ମାନେ ଗୁଟେ ଏନ୍ତା ଜରିଆ କି ମତେ ମାନେ ଆପଣଙ୍କ ସାଙ୍ଗେ ଜୁଡ଼ି ହେବା ଲାଗି ଇଣ୍ଟରେଷ୍ଟେଡ କରସି। ତ ସେଥିର୍ଲାଗି ସମସ୍ତଙ୍କୁ ମୁଇଁ କହେସି କି କମେଣ୍ଟ ଗୁଟେ ଗୁଟେ ସମସ୍ତେ କରବେ। ଆଉ ତାର୍ ଛଡ଼ା ଯଦି ମୋର୍ ଭିଡିଓ ଭଲ୍ ଲାଗୁଛେ, ଯେନ୍ସି ବି ମୋର୍ ଭିଡିଓ ଭଲ୍ ଲାଗୁଛେ, ପ୍ଲିଜ୍ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରିଦିଅନ୍, ତାକି ଆପଣମାନେ ଦେଖବେ, ଆପଣମାନଙ୍କର ଫ୍ୟାମିଲି ଫଲୋଅର୍ସ ମାନେ ଦେଖବେ। ରହିଲି, ଦେଖା ହେମା ନେକ୍ସଟ ବ୍ଲଗରେ। ସମସ୍ତେ ସୁସ୍ଥ ଥାଉନ୍, ମୁଇଁ ବି ସୁସ୍ଥ ଅଛେ। ସବୁଦିନ ମୋର୍ ବ୍ଲଗ ଦେଖନ୍। ରହେସି, ଦେଖା ହେମା ନେକ୍ସଟ ବ୍ଲଗରେ। ଟାଟା, ବାଏ ବାଏ, ଓମ୍ ସାଇରାମ, ଜୟ ମା ଲକ୍ଷ୍ମୀ।